ହ୍ୟାଲୋ ଦୋସ୍ତ, ଫଟୋ କେନ୍ତା କେନ୍ତା QR code convert କରବେ, ମୁଇଁ ଆଜି ଆପଣମାନକେ ଜଣାବି। ପହଲା ଗୁଗଲ୍‌କେ ଅନ୍ କରବେ। ଅନ୍ କରି ସାରଲା ପରେ ଏନୁ ଆପଣ ସର୍ଚ୍ଚ କରବେ MEQR, ତ କ୍ଲିକ୍ କରବେ। କ୍ଲିକ୍ କରି ସାରଲା ପରେ ପହଲା ଯେନ୍ଟା ଅପସନ୍ ଆସବା, ସେଟା କ୍ଲିକ୍ କରବେ। କ୍ଲିକ୍ କରି ସାରଲା ପରେ ଯେନ୍ଟା କି ଆପଣଙ୍କର ଅପସନ୍ ଆସିଯିବା ଇମେଜ୍, ଇମେଜ୍ ଅପସନ୍ କ୍ଲିକ୍ କରବେ। ଇନ ବହୁତ ଜିନିଷର ଅପସନ୍ ଦେଇଛେ, ତ ଇନ ଇମେଜ୍ କ୍ଲିକ୍ କରିକିନା ଅପଲୋଡ଼ ଇମେଜ୍‌କେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଆପଣ ଯେନ୍ ଫଟୋ ଚାହିଁବେ, ସେ ଫଟୋକେ ଆପଣ ଟଚ୍ କରିକିନା ଆଡ଼୍ କରିପାରବେ। ଯେନ୍ଟାକି ମୁଇଁ ମୋର୍ ଫଟୋକେ ଆଡ଼୍ କଲି, ଆଡ଼୍ କରିକିନା ଆପଣମାନକେ ଦେଖାଇବି। ତ ଇନ ଆପଣ ଡାଉନଲୋଡ଼ QR code click କରବେ। କ୍ଲିକ୍ କରି ସାରଲା ପରେ ଇନ ଅଟୋମେଟିକ୍ ଆପଣଙ୍କର ଡାଉନଲୋଡ଼ ଧୀରେ ଧୀରେ ହେଇଯିବା, ଯେନ୍ଟାକି ମୋରଟା ଇନ ଡାଉନଲୋଡ଼ ହେଇଗଲା। ଡାଉନଲୋଡ଼ ଯେନ୍ଟାକି ଆପଣଙ୍କ QR code ମୋରଟା ଯେନ୍ଟା ବନେଇ ସାରଲା ନା, ତ ଆପଣ ବି ଏମିତି ବନେଇ ପାରବେ। ଆଉ ଇନ ଆପଣ ଟଚ୍ କରିକିନା, QR code touch କରିକିନା ଆପଣ ଇନ ଡାଉନଲୋଡ଼ ଅପସନ୍ ଦେଇଛେ। ମୁଇଁ ଅଲଗା QR କୋଡ଼୍‌ର ଫ୍ରେମ୍ ବନେଇକିନା ଆପଣଙ୍କୁ ଡାଉନଲୋଡ଼ କରିକି ଦେଖାବି, ଯେନ୍ଟାକି ଉପରେ ଅପସନ୍ ବହୁତ ପ୍ରକାର ଦେଇଛେ। ତ ମୁଇଁ ଆଗକେ ଆପଣଙ୍କୁ ଦେଖଉଛେ, ବହୁତ ପ୍ରକାର ଅପସନ୍ ଦେଇଛେ, ଯେନ୍ଟାକି କ୍ଲଥ୍, ବାର୍ଥଡେ ଗାର୍ଲ, କି ବହୁତ ଜିନିଷ, କପ୍‌ର, ଲେମନ୍ ଟିର, ବହୁତ ପ୍ରକାର ଇନ ଅପସନ୍ ଦେଇଛେ। ବହୁତ ପ୍ରକାର, ହଜାର ହଜାର ପ୍ରକାର ଫ୍ରେମ୍ ମାନେ ଦେଇଛେ QR କୋଡ଼୍‌ର। ତ ଇନ ବହୁତ ଜିନିଷ ଅପସନ୍ ଅଛେ, ଯେନ୍ଟାକି ମୁଇଁ ଆପଣଙ୍କୁ ଗୁଟେ ଫ୍ରେମ୍ ବନେଇକିନା ଆପଣଙ୍କୁ ଡାଉନଲୋଡ଼ କରିକି ଦେଖାବି। ତ ବହୁତ ଜିନିଷର ଅଛେ। ମୁଇଁ ଇନ QR କୋଡ଼୍‌କେ କ୍ଲିକ୍ କରିକିନା ଆପଣକେ ଡାଉନଲୋଡ଼ କରିକି ଦେଖାବି, ଯେନ୍ଟାକି ମୁଇଁ QR code click କଲି, ଆର୍ ଆପଣମାନକେ QR କୋଡ଼୍‌କେ ଟଚ୍ କରବେ। ତ ଇନ ଡାଉନଲୋଡ଼ QR କୋଡ଼୍‌କେ କ୍ଲିକ୍ କରବେ, ଆପଣଙ୍କର QR code ଧୀରେ ଧୀରେ ଡାଉନଲୋଡ଼ ହେଇଯିବା, ଯେନ୍ଟାକି ଇନ ଡାଉନଲୋଡ଼ ମୋରଟା ଅଲରେଡ଼ି ହେଇଗଲା ନା, 1 ସେକେଣ୍ଡ ହେଇଯାଇଛି। ଏଟାକେ ଓପନ୍ କରବେ, ଓପନ୍ କରିକିନା ଯେନ୍ଟାକି ଆପଣ QR code already ହେଇଗଲା। ଇନ ଆପଣ ଗୁଗଲ୍‌କେ ଯାଇକିନା ତ ଆପଣ ଲେନ୍ସକେ କ୍ଲିକ୍ କରିକିନା ଆପଣ ସ୍କାନ୍ କରିପାରବେ। ତ ଆପଣ QR କୋଡ଼୍‌କେ ଯେନ୍ଟା ବନିଛେ, ଏଟାକେ ଆପଣ ଟଚ୍ କରବେ। ଟଚ୍ କରିକିନା ଆପଣ ଯେନ୍ଟାକି ଇନ ଟଚ୍ କରବେ ତ ଫୁଲ୍ ଅଛେ, ଯେନ୍ଟାକି ଇନ ଆପଣ କ୍ରପ୍ କରି ଟିକେ କରିନେବେ, ଯେନ୍ଟାକି ମୁଇଁ ଧୀରେ ଧୀରେ କ୍ରପ୍ କରି ନଉଛେଁ। କ୍ରପ୍ କରି ସାରଲା ପରେ ଇନ ଆପଣଙ୍କ ଅଫସେଟ୍ ଖୁଲିଯିବା, ତ ଇନ ଆପଣଙ୍କ ଫଟୋ ବାହାରି ଯିବା। ତ ଠିକ୍ ଇଛି ପ୍ରକାର ପେଟିଏମ୍ ହଉ, ପେଟିଏମ୍‌ରେ ଆପଣଙ୍କୁ ମୁଇଁ କରିକି ଦେଖାବି। ମୋର୍ ପେଟିଏମ୍ ଅଛେ, ତ ପେଟିଏମ୍‌କେ ଅନ୍ କରିକିନା ଆପଣଙ୍କୁ ଦେଖାବି, ସ୍କାନ୍ କଲେ ଫଟୋ ଅଲରେଡ଼ି ଆସିଯିବା। ଯେନ୍ଟାକି ମୁଇଁ ଇନ ସ୍କାନ୍ କରିବି, ସ୍କାନ୍ କରିକିନା ଇମେଜ୍‌କେ ଯିବି। ଇମେଜ୍ ଗଲା ପରେ ଯେନ୍ଟା QR code download କରିଥିବେ, ଏଟା ଟଚ୍ କରବେ, ଅଟୋମେଟିକ୍ ଇନ ଆପଣଙ୍କ ଫଟୋ ଆସିଯିବା। ଏମିତି ବହୁତ ପ୍ରକାର ଅପସନ୍ ଦେଇଛେ, ଫୋନ୍‌ପେ, ଗୁଗଲ୍ ପେ, ବହୁତ ଜିନିଷ ସ୍କାନ୍ କରିକିନା ଆପଣ ଅନ୍ କରିପାରବେ। Thank you all guys.